ଅବୁଝା ହେଉଛୁ, ଦୂରକେ ତୁଇ ରହୁଛୁ, ଏ ଧନ କହିଦେ ତୁଇ ମତେ I love you ବୋଲି। ବହୁତ ଭିଡିଓ ଦେଖସି ତାଙ୍କର। ଏଡିଟିଂ କରସନ୍, ଯେନ୍ ସର୍ଟ ଭିଡିଓ ଅଛି। ସଧିରେ ସଭାକୁ ଦର୍ଶନ ସଭିଙ୍କୁ। ନହେଲେ ହାରାମଜାଦିର ଦେହରୁ ଚମଡ଼ାଟା ଉତାରି ଦେବି ବେ। ବାଜେ ଝିଅ ଖୋଜେ ଶଙ୍ଖ ସିନ୍ଦୁର। ତୁମ ଛୁଆ ଦିନର ସାଥୀ। ସୋ ହେଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ। Welcome back to my Sambalpuri new ନାଟକ ଭ୍ଲଗ୍। I Hope କି ମା ସମଲେଇ କୃପାରୁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ଆପଣମାନଙ୍କ ସପୋର୍ଟ ପ୍ୟାରରୁ ମସ୍ତ ଅଛେଁ। ତ ଆଜିକା ହଉଛି ଆମର ଗାଁ ମା ଠାକୁରାଣୀଙ୍କ ନବଦୈନିକ କଳସୀ ଯାତ୍ରା ପ୍ରଥମ ରଞ୍ଜନୀ। ପ୍ରଥମ ରଞ୍ଜନୀରେ ଭେଟି ଦଉଛି ଆପଣମାନକେ ଗୋଟେ ମହାନ କାଳ୍ପନିକ ନାଟକ। ନାଟକ ନାଁ କାଣା ଯେ ମୁଇଁ ବି ନି ଜାନି। ବାକି ନାକିନ ଗାଁ ନାଟକ ସୁନାମାଲ ନାଟକ, ଯେନ୍ଟା କି ବହୁତ ଭାଇରାଲ ଚାଲିଛି। ହିରୋ ଗୋଟେ ଯେନ୍ ସଙ୍ଗ ଗୋଟେ କହିଛନ୍, ସେଟା ଭାଇରାଲ ହେଇଛି। ସଙ୍ଗ ହେଲା ଅବୁଝା ହେଉଛୁ, ଦୂରକେ ତୁଇ ଯାଉଛୁ, ଏ ଧନ କହିଦେ ତୁଇ ମତେ I love you ବୋଲି। ସେ ସଙ୍ଗ ପୁରା ଭାଇରାଲ ଚାଲିଛି ନାଟକଟି। ତ ସେ ହିରୋ ଆଜ୍ଞା ସନ୍ ଭେଟମା ଆରୁ କଥାବାର୍ତ୍ତା ହେମା, ତାକର ସବୁ କର୍ମା, ସବୁ କିଛି ପଚାରମା। ଆଉ ତାର ସାଙ୍ଗେ ସାଙ୍ଗେ ସୁନାମାଲର ଯେତେ ବି କଳାକାର ଅଛନ୍, ସବକର ସାଙ୍ଗେ ସାକ୍ଷାତକାର କର୍ମା। ତ ଲାଗି ରହିଥ। ପହଲା ତ ଆପଣମାନକେ ଡେକୋରେସନ ଦେଖେଇ ଦଉଛେ, ନାଇଟ୍ ଲିଚୁ ଫିଚୁ କେନ୍ତା ସଜେଇଛନ୍ ଯେ। ତାପରେ ଯିମା ପେଣ୍ଟିଂ ରୁମରେ ଆଉ ସବକର ସାଙ୍ଗେ ସାକ୍ଷାତକାର କର୍ମା। ତ ଚାଲ, ଲାଗି ରହିଥ। ଯେନ୍ମାନେ ଇନଷ୍ଟାଗ୍ରାମରେ ଫଲୋ ନି କରା ବେଲେ ଇନଷ୍ଟାଗ୍ରାମରେ ଯାଇକିନା ଟିକେ ଫଲୋ କରିଦିଅ। ଡେକୋରେସନ ଦେଖ ଭାଇ, ପୁରା ଫୁଲ ଗଜବ ସଜା ହେଇଛି। ଗଲା ବର୍ଷ ଏମିତି ଡେକୋରେସନ ନି କରାହେଇଛି, ଏ ବର୍ଷ ପୁରା ୟୁନିକ୍ ହିସାବରେ ଡେକୋରେସନ କରାହେଇଛି। ଦେଖ, ଗଲା ବର୍ଷ ସେ ଉପରେ ଲିଚୁ ଲାଗିଥିଲା ଉପରେ, ଏ ବର୍ଷ ଖାଲି ସାଇଡ ସାଇଡରେ ଏକା ଲଗା ହେଇଛି ଲିଚୁ। ବାକି ଦେଖ, ଏନ ଆମର ସବସ୍କ୍ରାଇବର ମାନଙ୍କର ଦେଖୁଛନ୍, ଦେଖ, ଦେଖ, ଦେଖ ବୋଲଛନ୍। ଭଲ ତ ପ୍ରଶାନ୍ତ? ହଁ ଭାଇ। କେସେ ପଇସା ଟିକେ ହେବା ଆଜି? ହଁ। ସମ୍ବଲପୁରୀ ଟିକେ ମାରବୁ ଟିକେ ସମ୍ବଲପୁରୀ ନାଚରେ। ହଁ। ଠିକ ଅଛି, ଡେକୋରେସନ ଦେଖ, ଭଲ ସଜା ହେଇଛି ଏ ବର୍ଷ। ଚାଲ ଯିମା ପେଣ୍ଟିଂ ରୁମରେ। ନାଚ ତ ଷ୍ଟାର୍ଟ ହେଇଗଲାନ, ଆମେ ଅଲରେଡି ଲେଟ୍ରେ ଆସିଛୁ, 10:30 ଖଣ୍ଡେ ହେଇଗଲାନ ଟାଇମ୍। ତ ଚାଲ, ନାଚ ଯିମା, ଦର୍ଶକ କେତେ ଅଛନ୍ ଦେଖମା, ତ ତାରପରେ ଯିମା ପେଣ୍ଟିଂ ରୁମ ଆଡ଼େ, ସବକର ସାଙ୍ଗେ ସାକ୍ଷାତ କର୍ମା। ତ ଚାଲ, ଲାଗି ରହିଥ। ଆସିଛେ ସୁନାମାଲ ନାଟକର ପେଣ୍ଟିଂ ରୁମ ପାଖେ। ଆଉ ମୋ ସାଙ୍ଗରେ ଅଛନ୍ ସୋସିଆଲ ମିଡିଆର ଇନଷ୍ଟା, ୟୁଟ୍ୟୁବ ଭାଇରାଲ ନାଟ୍ୟ ଜଗତର ହିରୋ ଆଜ୍ଞା। ଆଜ୍ଞା, ନମସ୍କାର। ନମସ୍କାର। ପହଲା ଆପଣଙ୍କର ପରିଚୟ ଦେଇଦିଅ ତ ବୋଲେ ଭଲ ହେତା, ଯେହେତୁ ଆପଣଙ୍କର ସୁନାମାଲ ନାଟକରେ ଯେନ୍ ଭାଇରାଲ ହେଇଛନ୍, ଇନଷ୍ଟା, ୟୁଟ୍ୟୁବ, ସୋସିଆଲ ମିଡିଆରେ ଯେହେତୁ ଭାଇରାଲ ହେଇଛେ, ବହୁତ ଲୋକର କ୍ୱେଶ୍ଚିନ୍ ଥିଲା କି ସୁନାମାଲ ନାଟକର ଭଲ ଗୋଟେ ସାକ୍ଷାତକାର କର ହିରୋ ସାଙ୍ଗେ ବୋଲିକିନା। ତ ପହଲା ଆପଣଙ୍କର ରିଅଲ ପରିଚୟ ଟିକେ ଦେଇଦିଅ। ନମସ୍କାର ଦର୍ଶକ ବନ୍ଧୁ, ମୋର୍ ନାଁ ହଉଛେ ଗଗନ ଦୁର୍ଗା ଆଉ ମୋର୍ ଘର ହଉଛେ କୋକସରା ମହୁଲମୁଣ୍ଡା। ଆକ୍ଚୁଆଲି କଳାକାର ଜୀବନ ଆସିବାଟା କେତେ ବର୍ଷ ଖଣ୍ଡେ ହେଇଗଲା ଆଉ କେନ୍ କେନ୍ ନାଟକ ପ୍ରୋଗ୍ରାମ କରିଥିଲେ? ମତେ 12 ବର୍ଷ ପାଖାପାଖି ହେଇଗଲାନ। କେନ୍ତା କରି ଆସିଥିଲେ ଫାର୍ଷ୍ଟ କଳାକାର ଲାଇନରେ ଆକ୍ଚୁଆଲି? କଳାକାର ଲାଇନରେ ଆସବାଟା ହଉଛେ ମେନ୍, ପଢା ବି ଚାଲିଥିଲା ଏତେବେଲେ। ଆରୁ ନିଜର ଗୋଟେ ବି ଗୋଟେ ମନର ବୃତ୍ତି ଥିସି, ଗୋଟେ ମନର ଇଚ୍ଛା ଥିସି। ତ ଏଇଟା ନିଜର ଇଚ୍ଛା ଆର୍ ନିଜର ଗୋଟେ ସ୍ୱପ୍ନ ହେ। ସେ ଜିନିଷକେ ନିଜେ ଫୁଲଫିଲ୍ କରବା ଲାଗି ତ ଏ କଳାକାର ଲାଇନ ଆସବାର ପଡଲା। ସିନେମା ନାଟକରେ ତମର ପରିଚୟ କାଣା ଅଛି ଆକ୍ଚୁଆଲି ହିରୋର? ଏନେ ଆଦର୍ଶ ନାଁ ଅଛି, ଯେନ୍କି ରାଜକୁମାର ହେ। ଯେହେତୁ ଏଇ ନାଟକରେ ଗୋଟେ ଆପଣଙ୍କର ସଙ୍ଗ ଗୋଟେ ଭାଇରାଲ, ସେ ସଙ୍ଗ ଆକ୍ଚୁଆଲି ଆପଣ ଇ ନାଟରେ ଲେଖାରେ ଥିଲା କି ଆପଣ ନିଜେ ଭାବିକିନା କହିଥିଲେ ସେ ସଙ୍ଗ? ନାଇଁ, ଆକ୍ଚୁଆଲି ପୁରାଣରେ ତ ଲେଖା ନାଇଁ ଥାଇ। ବାକିଟା ସବୁ ଲୋକର ସହମତିରେ ନିଜେ ଏଇଟା ବନାବାର ପଡଲା। ତ ସେ ସଙ୍ଗ ଗୋଟେ ବହୁତ ଲୋକ ଦର୍ଶକ ମାନେ ଗୋଟେ ଇଚ୍ଛା ଥିଲା ସେ ସଙ୍ଗ ଗୋଟେ କହିମା ବୋଲିକିନା। ତ ସଙ୍ଗ ଗୋଟେ ନିହାତି ଭାବରେ କୁହ ଦର୍ଶକ ମାନକେ ଟିକେ। ଅବୁଝା ହେଉଛୁ, ଦୂରକେ ତୁଇ ରହୁଛୁ, ଏ ଧନ କହିଦେ ତୁଇ ମତେ I love you ବୋଲି। ତତେ ବନା ମୁଇଁ ଘରବାଲି, କସମ ସେ ରଖମି ତତେ ରାଣୀ କରି। ତତେ ବନା ମୁଇଁ ଘରବାଲି, କସମ ସେ ରଖମି ତତେ ରାଣୀ କରି। ଛୁଆ ଦିନୁ ତତେ ଭଲ ପାଇଥିଲି ମୁଇଁ, ସବୁ କଥା ଗଲୁ କେତେ ଭୁଲି ସଜନୀ, ସବୁ କଥା ଗଲୁ କେତେ ଭୁଲି। ପିଲା ଦିନର ସେଇ ରାଜା ରାଣୀ ଖେଲକେ, ଗଲୁ କେତେ ମନୁ ପାସରି ସଜନୀ, ଗଲୁ କେତେ ମନୁ ପାସରି। ସତ୍ କହୁଛେ ମୁଇଁ ତୋ ପ୍ରିୟାରେ, ତୋର ବିନା ରହି ନାଇଁ ପାରେ ରେ, ନାଇଁ ହେଲେ ମୁଇଁ ମରି ଯିମି, ମରି ଯିମି। ଅବୁଝା ହେଉଛୁ, ଦୂରକେ ତୁଇ ରହୁଛୁ, ଏ ଧନ କହିଦେ ତୁଇ ମତେ I love you ବୋଲି। ତତେ ବନାମି ମୁଇଁ ଘରବାଲି, କସମ ସେ ରଖମି ତତେ ରାଣୀ କରି। ବହୁତ ସୁନ୍ଦର ଲାଗଲା, ବଢ଼ିଆ ଲାଗଲା। ଏଇ ସଙ୍ଗ କହେବାର୍ ଲାଗି ଆମର ବହୁତ ଲୋକ ଦର୍ଶକ ମାନଙ୍କର ଗୋଟେ ଡିମାଣ୍ଡ ଥିଲା ଏଇ ସଙ୍ଗ କହ ବୋଲିକିନା। ତ ଆକ୍ଚୁଆଲି ଆପଣ ଯେନ୍ ନାଟକରେ ପେଣ୍ଟିଂ ଆସେ, ସେଟା ହେଭି ପେଣ୍ଟିଂ ଆସେ ନା ନର୍ମାଲ? ନାଇଁ, ମୁଇଁ ଅଧିକ ହେଭି ବି ନାଇଁ ହୁଏ କି ଅଧିକ ନର୍ମାଲ ବି ନାଇଁ, ମିଡିୟମ ଥିସି। ଆକ୍ଚୁଆଲି ଆପଣ ତ କେନ୍ ଡିଷ୍ଟ୍ରିକ୍ଟ ବିଲଙ୍ଗ କରସନ୍? ମୁଇଁ କଳାହାଣ୍ଡି ଡିଷ୍ଟ୍ରିକ୍ଟ। କଳାହାଣ୍ଡି ଡିଷ୍ଟ୍ରିକ୍ଟ ବିଲଙ୍ଗ କରସନ୍। ଆକ୍ଚୁଆଲି ଆମର ଏଇ ଚନ୍ଦାହାଣ୍ଡି ଏରିଆରେ ଖାସ୍ ପ୍ରୋଗ୍ରାମ କରିକିନା କେନ୍ତା ଲାଗ୍ସି ଆପଣକେ? ଖାସ୍ କରି ଚନ୍ଦାହାଣ୍ଡି ପ୍ରୋଗ୍ରାମ କରବାଟା, ଚନ୍ଦାହାଣ୍ଡି ଏରିଆ, ଯେନ୍ କି ପାନାବାଡ଼ା ଏରିଆରେ, ଯେନ୍ ଆମର ଏଇ ଯେନ୍ ମା ଠାକୁରାଣୀଙ୍କର ଯେନ୍ ଚୈତ୍ରା ପର୍ବ, ଏଇ ଟାଇମରେ ଏକା ଅଧିକାଂଶ କରି ଭଲ୍ ଲାଗ୍ସି। ଯେହେତୁ ସବକର ମାହୋଲ ଅଲଗା ଥିସି, ଲୋକମାନଙ୍କର ଗୋଟେ ଖୁସି ମହସୁସ ଥିସି, ଗାଁ ମାନେ ବି ପୁରା ଆସଲେ ବହୁତ ଭର ଭର କରୁସି, ସବୁ ଭଲ୍ ଲାଗ୍ସି ତ। ଆଉ ଇଏ ଦର୍ଶକ କେନ୍ତା ଅଛନ୍ ଆମର ଗାଁରେ? ବହୁତ ବଢ଼ିଆ, ବହୁତ ଦର୍ଶକ ଅଛନ୍। ବାକି ଏତିକି ଗୋଟେ ଯେ ବହୁତ ଡିସିପ୍ଲିନ ଦେଖସନ୍, ବହୁତ ଭଲ୍ ଲାଗ୍ସି। ଆରୁ ଏନେ ବହୁତ ଖୁସି ଲାଗ୍ସି ନିଜକେ। ଆକ୍ଚୁଆଲି ଆପଣ ତ ଆମର ଗାଁରେ ଅଲରେଡି ଅଲଗା ନାଟ ପ୍ରୋଗ୍ରାମ କରି ସାରିଛନ୍। ହଁ। ମୁଇଁ ଦେଖିଛେ ଆପଣ ମାନେ ଗୋଟେ ସିନ୍, କେନ୍ ନାଟ ହସ୍ପିଟାଲରେ କରିଥିଲ ପାସ୍। ହଁ, ଲେଡିଜ ହିରୋଇନ। ହଁ, ଲେଡିଜ ହିରୋଇନ କରାହେଇଥିଲା। ସେଟା ବି ଆସିଲେ, ସେବେଲେ ମୁଇଁ ଭ୍ଲଗ ନି ବନେଇଥିଲା। ହଁ, ହଁ। ତ ଏଟା ଆଉ ଗୋଟେ ଥର ଆସିଛେ। ଆଉ ଆପଣ ଅନଲାଇନ ଦର୍ଶକ କାଣା କହେବାର୍ ଚାହେସନ୍, ୟୁଟ୍ୟୁବରେ ଅନଲାଇନ ଦର୍ଶକ ମାନକେ? ଦର୍ଶକ ମାନକେ ଗୋଟେ ଜିନିଷ କହେବାର୍ ଲାଗି ଚାହିଁବି, ଆପଣ ମାନଙ୍କର ପ୍ୟାର ଏନ୍ତା ସଦା ସର୍ବଦା ସମସ୍ତ କଳାକାର ଉପରେ ରହିଥାଉ। ଆପଣ ମାନଙ୍କର ଜରିଆ ଲାଗି ଆଜି ସମସ୍ତ ଲୋକ ଅଗ୍ରଗତି ହେ। ଆପଣ ମାନେ ଯଦି ନାଇଁ ଥିଲେ ଆମେ କିଛି ବି ନାଇଁ ସେ। ତ ଯେହେତୁ ଆପଣ ମାନଙ୍କର ଭଲ ପାଇବା ଆଶୀର୍ବାଦ ସେନ ସବୁବେଳେ ରହୁଛେ, ତ ନିହାତି ଭାବରେ ଆପଣ ମାନକେ ମୋର ହାର୍ଦ୍ଦିକ ହାର୍ଦ୍ଦିକ ଶୁଭେଚ୍ଛା, ଅଭିନନ୍ଦନ, ଧନ୍ୟବାଦ, thank you. ଆଉ ଚ୍ୟାନେଲ ବିଷୟରେ ଟିକେ କହିଦିଅ, ଏଚ୍ କୁମାର ଭ୍ଲଗ। ଆଉ ଆମର ଯେନ୍ ଭାଇଙ୍କର ଯେନ୍ ଚ୍ୟାନେଲ ଅଛେ ଏଚ୍ କୁମାର ଭ୍ଲଗ, ତାଙ୍କର ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରନ୍। ଆପଣ ମାନଙ୍କର କାଣା କାଣା ଲାଗବା, ଆପଣ ମାନେ ନିଶ୍ଚିତ ସେ ମାଧ୍ୟମରେ। ଆଉ ଆମର ଭିଡିଓ ଦେଖିଥିଲ? ବହୁତ ଭିଡିଓ ଦେଖସି ତାଙ୍କର। ଏଡିଟିଂ କରସନ୍, କେନ୍ ସର୍ଟ ଭିଡିଓ ଅଛି ଛାଡ଼ସନ୍। ଓ ଟାଇମ୍ ମିଳିଲେ ଟିକେ ଦେଖିଦେସି। ଭଲ ଲାଗ୍ସି। ଠିକ୍ ଅଛେ, ଧନ୍ୟବାଦ ଟିକେ ସମୟ ଦେଇଥିବାରୁ, ବ୍ୟସ୍ତ ସମୟ ଭିତରକୁ। ଜୟ କଲା, ଜୟ କଲା। ଜୟ କଲା। ଫାଇନାଲି ଆମର ସାଙ୍ଗରେ ଅଛନ୍ ସୁନାମାଲ ନାଟକର ରାଜା ଆଜ୍ଞା। ତ ଆଜ୍ଞା ନମସ୍କାର। ନମସ୍କାର ଆଜ୍ଞା। ଭଲ ଅଛନ୍ ତ? ହଁ ସାର୍। ଆପଣଙ୍କର ପରିଚୟ ଟିକେ ଦେଇଦିଅ ଦର୍ଶକ ମାନକେ। ଆଜ୍ଞା, ମୋର ପରିଚୟ ଅଛି। ନମସ୍କାର ଦର୍ଶକ ବନ୍ଧୁ, କଲାକେ ଆଉ କଲାକାରକେ ଭଲ ପାଉଥିବା ସମସ୍ତ ଦର୍ଶକ ବନ୍ଧୁଙ୍କୁ ମୋ ନମସ୍କାର। ମୋର୍ ନାଁ ହେଉଛେ ଟଙ୍କଧର ମେହେର, ମୋର୍ ଗାଁ ହେଉଛେ କୁମୁଡ଼ାମୁଡ଼ା, ମୋର୍ ଥାନା ହେଉଛେ ଆମପାଣି, ଆଜ୍ଞା। ମୋର୍ ପଞ୍ଚାୟତ ହେଉଛେ କାଉଡୋଲା। ଆପଣ କଲାକାର ଲାଇନକେ କେନ୍ତା କିନା ଆସଲେ? ଆଜ୍ଞା, କଲାକାର ଲାଇନକେ ତ ମୁଇଁ ଛୋଟ ବେଲରୁ ଆସଲା ପରେ ଆସିଛେ ବଲ ତ। କେତେ ବର୍ଷ ଖଣ୍ଡରୁ କଲାକାର ଲାଇନକେ? ମୋର ହେଇଗଲାନ ଆଜ୍ଞା, 15-18 ବର୍ଷ ଖଣ୍ଡେ ହେଇଗଲା। କେନ୍ ନାଟେ ଫାଷ୍ଟ କରିଥିଲେ? ଫାଷ୍ଟ କାଉଡୋଲା। ହସେ ଭାଉଜ କାନ୍ଦେ ଦିଅର, ବହୁଠାରେ ମନ ଦେଢ଼ ଶ୍ୱଶୁର। ଆଉ ଇ ନାଟରେ କେତେ ବର୍ଷ ହେଇଗଲାନେ? ଏଇଟା ହେଇଗଲାନ ଆଜ୍ଞା 10 ବର୍ଷ ଖଣ୍ଡେ। ଆଉ ଇ ନାଟକରେ ଆପଣଙ୍କର ପରିଚୟ କାଣା? ଇ ନାଟକର ପରିଚୟ, ଇ ନାଟକର? ମୁଇଁ ରାଜା ରୋଲ ଏକା କରସି। ରାଜା ରୋଲ। ନା କାଣା ଅଛି ରାଜାର? ରାଜାର ସେ ତମର ନଗେନ୍ଦ୍ର ପ୍ରତାପ ଏକା ଥିଲା, ସେନ ବି। ତ ଆପଣଙ୍କର ଇ ନାଟକର ଗୋଟେ ଗୀତ ଗୁଡ଼ା ତାହେଲେ ଭଲ ହେତା ଦର୍ଶକ ନାଇଁ ଆଜ୍ଞା, ବସ୍ ବାସି ନାଇଁ ହୁଏ ନା। ଟିକେ ଛୋଟିଆ ଗୀତ ଗୋଟେ କହିଲେ ହେବା, ସର୍ଟକଟରେ। ନାଇଁ ହୁଏ ଆଜ୍ଞା। ଟିକେ। ଟିକେ ବି ନାଇଁ ହୁଏ, ଆର ଅଲଗା ଗାନା ହେଲେ ହେବା। ଯେନ୍ଟା ବି କହିଦିଅ ହେବା, ଚଲବା। ଯେନ୍ଟା କରି ବି ହେଲେ କହିଦେବ, ଚଲବା। ସଧିରେ ସଭାକୁ ଦର୍ଶନ ସଭିଙ୍କୁ ସ୍ୱାଗତ ଜଣାଇ ଧୀରେ, ମୃଦୁ ମୃଦୁ ହସି ବଚନ ପ୍ରକାଶି, ମୃଦୁ ମୃଦୁ ହସି ବଚନ ପ୍ରକାଶି, ଗମେ ରାଜା ଆନନ୍ଦରେ, ଗମେ ରାଜା ଆନନ୍ଦରେ। ସଧିରେ ସଭାକୁ ଦର୍ଶନ ସଭିଙ୍କୁ ସ୍ୱାଗତ ଜଣାଇ ଧୀରେ। ବହୁତ ସୁନ୍ଦର ଆଜ୍ଞା, ବଢ଼ିଆ ଲାଗଲା ଆପଣଙ୍କର ସଙ୍ଗ। ତ ଏନ୍ତା ହିଁ ଆପଣଙ୍କର କଲାକାର ଜୀବନ ଆଗକେ ରହିଥାଉ, ଦର୍ଶକ ମାନଙ୍କର ଭଲ ପାଇବା ସପୋର୍ଟ ରହିଥାଉ ସବୁବେଲେ। ତ ଦର୍ଶକ ମାନକେ କାଣା କହେବାର୍ ଲାଗି ଚାହେଁସ, ୟୁଟ୍ୟୁବ ଫ୍ୟାମିଲିର ଦର୍ଶକ ମାନକେ, ଅନଲାଇନ? ଆଜ୍ଞା, ଦେଖନ୍, ଆମର ସୁନାମାଲ ନାଟକକେ ଯେତେ ଦର୍ଶକ ଭଲ ପାଉଛନ୍ ଆର୍ ଭଲ ପାଉଥିବେ, ସମସ୍ତଙ୍କୁ ମୋର ଅନୁରୋଧ। ଆପଣ channel H Kumar blog, H Kumar blog. Rajkumar blog YouTube ଚ୍ୟାନେଲକେ ସେୟାର କରନ୍, ସବସ୍କ୍ରାଇବ କରନ୍, ଆଉ ଗୁଦୁ ଗୁଦୁ ଲାଇକ୍ କରିଦିଅନ୍। ଧନ୍ୟବାଦ, ନମସ୍କାର। କାଲି ଆମର ସାଙ୍ଗରେ ଆସନ୍ ସୁନାମାଲ ନାଟକର ଆଉ ଜଣେ କଲାକାର, ଯେନ୍ କି ପହଲା ନାଟକ ନାଟ ଷ୍ଟେଜରେ ଏଣ୍ଟ୍ରି କଲେ ଛୋଟ ନୁ ବଡ଼ ତକ୍, ବୁଢ଼ା ନୁ ବୁଢ଼ୀ ତକ୍, ସବକର ମନରେ ପୁରା ଭୟ ଆସି ଯାସି। ତ ଆମର ସାଙ୍ଗରେ ଅଛନ୍ ସୁନାମାଲ ନାଟକର ଭିଲେନ ଆଜ୍ଞା। ତ ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଭଲ ଅଛନ୍ ତ? ଭଲ ସାର୍। ଆପଣଙ୍କର ପରିଚୟ ଦେଇଦେଲେ ବୋଲେ ଭଲ ହେତା ଦର୍ଶକ ମାନକେ। ମୋର୍ ନାଁ ହଉଛି ସୁନୀଲ କୁମାର ଧମରା ମାଝୀ ଆଜ୍ଞା। ମୁଇଁ ସୁନାମାଲ ନାଟ ମ୍ୟାନେଜର ତଥା ସୁନାମାଲ ନାଟକର ଭିଲେନ ଅଭିନୟରେ ଅଭିନେତା ଅଛେ। ତ ଆକ୍ଚୁଆଲି ଆମର କଣ କଳାକାର ଜୀବନରେ କେତେ ବର୍ଷ ଖଣ୍ଡି ଗଲେ ଆଉ କିନ୍ କିନ୍ ନାଁରେ ପ୍ରୋଗ୍ରାମ କଲେନେ? ନାଟରେ କରୁଥିଲି ଗୁଡ଼ସେଣ୍ଡିଆ, ବୃନ୍ଦାବାଲ, ତାପରେ ସୁନାମାଲ ନିଜେ ଅନୁଷ୍ଠାନ କରିକି ଚଲୁଛେ ଆଉ। ଆଉ ଫାର୍ଷ୍ଟ କିନ୍ ନାଟରେ ପ୍ରୋଗ୍ରାମ କଲେ? ଫାର୍ଷ୍ଟ ଆକ୍ଚୁଆଲି ମୋର ଫାର୍ଷ୍ଟ ହଉଛି ଆମର ନାଟକ ହିସାବରେ ଆମର ଗୁଡ଼ଛେଣ୍ଡିଆ ନାଟକରେ କରିଥିଲି। ଆଉ ଆଗେ ଅନେକ ଗାଁରେ ଡ୍ରାମା ସବୁ କରିଥିଲି ଆଉ। ଆଉ ଏ ନାଟକରେ ଗୋଟେ ଡାଇଲଗ ଗୋଟେ ହେତା ଭଲ ହେତା ଭିଲେନର। ହଁ। ଭଲ ଗୋଟେ। କ୍ୟାମେରା ବଟନ କର। ଆବେ ଶାଳୀ ହାରାମଜାଦି, ତତେ ଯୋଉଦିନ ସେ ଗାଁରୁ ସହରକୁ ଆଣିଲି, ସେଇଦିନ ହିଁ ତୋ ମା ମରିସାରିଛି। ଆଉ ସେ ମାକୁ ଖୋଜିବାର ଆଶା ଅଭିଳାଷଟା ରଖିଛୁ କାହିଁକି? ହାରାମଜାଦି, ଭଲରେ କହୁଛି, ବେଶ୍ୟା କାରବାରଟା କରିବାକୁ ଅଭ୍ୟାସରେ ପରିଣତ କରିଦେ, ନହେଲେ ହାରାମଜାଦିର ଦେହରୁ ଚମଡ଼ାଟା ଉତାରି ଦେବି ବେ। ବହୁତ ସୁନ୍ଦର ଆଜ୍ଞା ଡାଇଲଗ। ଆକ୍ଚୁଆଲି ଆପଣଙ୍କର ଏଇ ନାଟକର ଭିଲେନର ଆକ୍ଚୁଆଲି ପରିଚୟ କାଣା? ଆଜ୍ଞା, ସମରେଶ ପଟ୍ଟନାୟକ, ଗୋଟେ ବେଶ୍ୟା କୋଠାର ମାଲିକ। ଆଉ ଏଇ ନାଟକର ନାଁ କାଣା? ଟିକେ କହିଦେ ତାର କଥା। ନାଟକର ନାଁ ହଉଛେ ବାଜେ ଝିଅ ଖୋଜେ ଶଙ୍ଖା ସିନ୍ଦୁର, ପ୍ରେମ କାହାଣୀ ବେଶ୍ୟା ଝିଅର। ଆକ୍ଚୁଆଲି ନାଟ ତ ଆପଣଙ୍କର ବହୁତ ଭାଇରାଲ ଚାଲିଛି, ଯେନ୍ ହିରୋ ଆଜ୍ଞା ଯେନ୍ ଅବୁଝା ହଉଛେ ସେଟା। ଆମର ହିରୋ ତ ଅବୁଝା, ଭାଇରାଲ ଅଛନ୍। ଭାଇରାଲ ଅଛି। ସେ ବସି ଯାତ୍ରା କେତେ ପ୍ରୋଗ୍ରାମ କଲେନି ଆକ୍ଚୁଆଲି? ଆଜ୍ଞା, ଆମର ଏବେ ନାଟ ଓପନ ହେଇଥିଲା ଆମର ଗଲା ଶିବରାତ୍ରିରେ, 2024 ଶିବରାତ୍ର। ହଁ। ଏବେ 25ରେ ବର୍ଷ ଭିତରେ ଆମର 120 ଖଣ୍ଡେ ପ୍ରୋଗ୍ରାମ ହେଇଛେ। ଆଉ ରନିଂ ଚାଲିଛେ। ଚାଲିଛେ ଭଲ। କଣ୍ଟିନ୍ୟୁ। ଆଉ ୟୁଟ୍ୟୁବ ଫ୍ୟାମିଲି କାଣା କହେବାର୍ ଚାହେଁସ ଅନଲାଇନ ଦର୍ଶକ କେ? ଆଜ୍ଞା? ଅନଲାଇନ ଦର୍ଶକ କେ କାଣା କହେବାର୍ ଚାହେଁସ? ଅନଲାଇନ ଦ୍ୱାରା ଆମର ସବୁ କିଛି ଭାଇରାଲ ହେଇଛେ, ସେମାନଙ୍କର ୟୁଟ୍ୟୁବ ଭାଇ ମାନେ ୟୁଟ୍ୟୁବ ଯୋଗୁ ଏକା ଆପଣଙ୍କର ନାଟ ଭାଇରାଲ ହେଇଛେ। ପ୍ରଚାର ହେଇଛେ। ଆଉ ୟୁଟ୍ୟୁବରେ ଦେଖିକରି ଅନେକ ଲୋକ, କାଏଁ ଯେ ଆମର ନାଟ ତ ସବୁ ନାଇଁ ଦେଖବାର, ୟୁଟ୍ୟୁବରେ ଦେଖୁଛନ୍, ଆର୍ ସେ ନାଟର କଳାକେ ପସନ୍ଦ କରିକି ୟୁଟ୍ୟୁବ ଏକା ଆମକେ ଆଗକେ ବଢ଼େଇଛେ। ଆକ୍ଚୁଆଲି ଏବେ ନାଟ ଯିନ୍ ବି ବୁକିଂ କରିଛ, ଫାର୍ଷ୍ଟ ୟୁଟ୍ୟୁବରେ ସର୍ଚ୍ଚ କରିକିନା ଦେଖୁଛନ୍, ତାପରେ ଏକା ୟୁଟ୍ୟୁବରେ ବୁକିଂ କରିଛ, ତାପରେ ଦେଖ ଏକା। ତ ଏ ନାଟର ଗୋଟେ ଗୀତ ଅଛି କେଁ, ଭଲଟା ଗୋଟେ? ଗୀତ ତ ଅଛି ଆଜ୍ଞା। ଗୋଟେ ଗୀତ ତାହେଲେ ଭଲ ହେତା। ଗୁରୁଜା କାଲି କବା ଯୋଉଟା କି ଅଛି, ହିରୋଇନ ସାଙ୍ଗେ ଗୋଟେ ଗୀତ ଅଛି। ବୁଝଛ? ଆଲୋ ମୋ ରୂପସୀ ଗୋରୀ, ମୋ ପାଖକୁ ଆସ, ପାଗଳ ଭଅଁର ମୁହଁ, ମୋର କି ଅବା ଦୋଷ? ତୋ ରୂପକୁ ଯୁଗଳ ନିନ୍ଦଇ ସତେ ପର୍ବତ, ରତି ଦାନ କରି ରାମା, ରତି ଦାନ କରି ରାମା, ମନକୁ ମୋ ତୋଷ। ଆସ ଆସ ଅଙ୍କେ ବସ, ହସ ଥରେ ମୃଦୁ ହସ। ଆସ ଆସ ଅଙ୍କେ ବସ, ହସ ଥରେ ମୃଦୁ ହସ। ବହୁତ ସୁନ୍ଦର ଆଜ୍ଞା। ଆପଣ ଯେନ୍ ନାଟରେ ପ୍ରୋଗ୍ରାମ କରସନ୍, ଯେନ୍ ବେଶ ପୋଷାକ ହେସନ୍, ସେଟା ହେଭି ନା ନର୍ମାଲ ହେସନ୍? ନର୍ମାଲ ପୋଷାକ ଏନ୍ତେ ନିଜେ ନ୍ୟାଚୁରାଲ ଯେନ୍ଟା କି ସାମାଜିକ ଡ୍ରେସ ମାନେ ସେଟା ଲଗେଇସି ବେଶୀ। ନର୍ମାଲ ଏକା। ତ thank you, ଏତ୍କି ବ୍ୟସ୍ତ ସମୟ ଭିତରେ ବି ସମୟ ଦେଇଥିବାରୁ ଧନ୍ୟବାଦ। ଜୟ କଲା, ଜୟ କଲା। ଧନ୍ୟବାଦ ଆଜ୍ଞା, ଆପଣ ମାନେ ଆମକେ କଳାକେ ବିକଶିତ କରୁଛନ୍, ଆମର ନାଟକେ ଆଗକେ ନଉଛନ୍, ସେଥିଲାଗି ଆପଣ ୟୁଟ୍ୟୁବ ଭାଇ ମାନକେ ମୋର ବହୁତ ବହୁତ ଧନ୍ୟବାଦ। ଫାଇନାଲି ମୋର ସାଙ୍ଗରେ ଅଛନ୍ ସୁନାମାଲ ନାଟକର ଆଉ ଜଣେ କଳାକାର। ତ ଆଜ୍ଞା, ନମସ୍କାର। ନମସ୍କାର ଆଜ୍ଞା। ଭଲ ଅଛନ୍ ତ? ହଁ, ଭଲ ଅଛେଁ ସାର୍। ପହଲା ଆପଣଙ୍କର ପରିଚୟ ଟିକେ ଦେଇତେ ତ, ଭଲ ହେତା। ହେଲେ ମୋର୍ ନାଁ ହଉଛେ ଆଜ୍ଞା ଗୋବର୍ଦ୍ଧନ ଭତ୍ରିଆ। ଆର୍ ମୋର୍ ଗାଁ ହେଲା ସୁନାମାଲ। ଆରେ ମୁଇଁ ସୁନାମାଲ ନାଟନେ ଖଳନାୟକ ରୋଲ କରୁଛେଁ। ଖଳନାୟକ। ଆଜ୍ଞା। ଆପଣ କଳାକାର ଜୀବନ କେ କେନ୍ତା କେନ୍ତା ଆସଲେ? କଳାକାର ଲାଇନ କେ? ମୋର୍ କଳାକାର ଜୀବନ ହେଲା, ମୋର୍ ମା ହେଲା ଛତିଶଗଡ଼। ଆର୍ ମୁଇଁ ଛୋଟଟା ବେଲଠୁ ଛତିଶଗଡ଼ ଆମ୍ଲିପଦର, ଆଜ୍ଞା, ପାୟଲଗାଁନେ ରହୁଥିଲି। ଆଉରି ସେନ କୁକୁଡ଼ିମାଲ ଆଉରି ବୋଲିକିରି ଗାଁ ଅଛେ, ହଁ। ସେନୁ ମୋକେ ଛୋଟିଆ ଛୋଟିଆ ମୃଦଙ୍ଗ, ହଁ, ଆଣି ଦିଅନ୍। ସେନୁ ନେଇକେ ମୁଇଁ ଟିକେ ଟିକେ ଶିଖିକିନା ନେଇକେ ମୁଇଁ ଯେତେବେଲେ 12 ବର୍ଷ ହେଲା, ଏତ୍କି ବେଲେ ମୁଇଁ ମୃଦଙ୍ଗ ବଜଉଥିଲି, ଖୋଲ୍। ହଁ। ତାପରେ 15 ବର୍ଷ ନେ ଘୁମରାକେ ଗଲି। ଆଜ୍ଞା। ଆର୍ ମୋର୍ ଘୁମରା ଜୀବନ ହେଲା ଅନେକ ଦଲ୍ ନେ ବଜେଇଛେ। ଆଜ୍ଞା। ଆଉରି 10 ବର୍ଷ ଖଣ୍ଡେ ଘୁମରା ନେ ବଜେଇଲି। ତାପରେ ନାଟ ଲେଖା ଆରମ୍ଭ କଲି। ଲେଖାବାଟା ତାପରେ ନନ୍ଦପୁରରେ ରହିଲି 10 ବର୍ଷ, ସେନ ଶିଖଉଥିଲି। ଆହୁରି ତାପରେ ପଳେଇ ଆସଲି, ପଳେଇ ଆସଲା ପରେ ବି ଆମର ଅଞ୍ଚଳ ନେ ଅନେକ ନାଟ ନେ ମୁଇଁ ରିଦମ ନେ ଥିଲି, ଆର୍ ରିଦମ ବଜେଇଛେଁ, ନାଲ ଖୋଲ। ତାପରେ ଆଜିକେ ଦୀର୍ଘ 7-8 ବର୍ଷ ହେଲା ଇ ଖଳନାୟକ ରୋଲ ଅନେକ ଗାଁ, ଏନ୍ତା କି ପାକପାଲି ଗାଁ, ଆମର ଜୟପାଟଣା ବ୍ଲକର ଛିନକାଗୁଡ଼ା, ଚିରକା, ତାପରେ ରାମପୁର ବ୍ଲକର ବି ଗୁଟେ ଦିଟା ଗାଁ, ତାପରେ ଆମର ପାନାବେଡ଼ା ଅଞ୍ଚଳର ବି ଭୋଜପୁର, ତାପରେ ଅନେକ ନାଟ ନେ ଦାସପଡ଼ା ଛତିଶଗଡ଼, ଅନେକ ନାଟ ନେ ଖଳନାୟକ ରୋଲ କରି ଆସୁଛେଁ। ଆର୍ ଇ ନାଟ୍ୟ ଜୀବନଟା ମକେ କେତେ ବର୍ଷ ଖଟିଗଲେ ଟୋଟାଲ? ଟୋଟାଲ ମୋର ନାଟ୍ୟ ଜୀବନ ଏକା, ଇ ନାଟ ଘୁମୁରା ଜୀବନ ଏକା ମୋର ବୟସ ହେଲା 55, ଆର୍ ମୋର ଇ ଯେ ତାର ମାନେ ଇ କଳାକେ ଉତରିଲା ଜୀବନ ହେଲା ମୋର 40 ବର୍ଷ। 40 ବର୍ଷ। 40 ବର୍ଷ। 40 ବର୍ଷ। ତ କଳାକାର ଜୀବନ ତ ଆପଣଙ୍କର 40 ବର୍ଷ ହେଇଗଲା ବୋଲ। ଆଜ୍ଞା। ତ ଇ ନାଟରେ କେ ରୋଲ କରଛ ବୋଲ? ଖଳନାୟକ? ଆଜ୍ଞା, ଖଳନାୟକ। ଗୀତ ଗୋଟେ ଅଛି ବୋଲେ ଭଲଟା ଗୋଟେ କହିଦେତା ବୋଲେ ଭଲ ହେତା। ଠିକ ଅଛି। ଏବେ ଯେନ୍ଟା ଷ୍ଟେଜରେ କହିଲ ଏବେ ସେଟା। ହଁ। ଆରେ କଲି ଯୁଗେ କଲି ସତ୍ୟ ଦେଲା ଗିଲି ଅଟେ କଲିର ସାର। ଆରେ କଲି ଯୁଗେ କଲି ସତ୍ୟ ଦେଲା ଗିଲି ଅଟେ କଲିର ସାର। ଆରେ ଦେଶୀ ମଦ ସାଙ୍ଗେ ଚକନା ଚାଲିଛି। ଆରେ ଦେଶୀ ମଦ ସାଙ୍ଗେ ଚକନା ଚାଲିଛି। ସେ ଅଟେ କଲିର ଘର ଗୋ, ଆଗୋ ଭାଇ ଭଉଣୀ। ସେ ଅଟେ କଲିର ଘର ଗୋ, ଆଗୋ ଭାଇ ଭଉଣୀ। ବାଜେ ଝିଅ ଖୋଜେ ଶଙ୍ଖା ସିନ୍ଦୁର, ବାଜେ ଝିଅ ଖୋଜେ ଶଙ୍ଖା ସିନ୍ଦୁର। ବେଶ୍ୟା ଝିଅର ପ୍ରେମ କାହାଣୀ ଗୋ, ଆଗୋ ଭାଇ ଭଉଣୀ। ବେଶ୍ୟା ଝିଅର ପ୍ରେମ କାହାଣୀ ଗୋ, ଆଗୋ ଭାଇ ଭଉଣୀ। ବହୁତ ସୁନ୍ଦର ହେଙ୍ଗା, ବଢିଆ କହିଛନ୍, ଆପଣଙ୍କର ସଙ୍ଗ ବି ଭଲ ଅଛେ। ଆଜ୍ଞା। ଆଉ ଏନ୍ତା ହିଁ ଆପଣଙ୍କର କଳାକାର ଜୀବନ ଆଗକେ ରହିଥିବ ଆମର ଦ୍ୱାରା ଏଟା ହିଁ। ଆଉ ଦର୍ଶକ ମାନେ କାଣା କହିବାକୁ ଚାହେଁଛ? ଆଜ୍ଞା, ମୁଇଁ ଦର୍ଶକ ମାନକେ ବେଶୀ ଖୁସି ହେସି। ଆର୍ ଦର୍ଶକ ମାନେ ଯେତେ ଉତ୍ସାହିତ ମତେ କରସନ୍, ମୁଇଁ ବି ଦର୍ଶକ ମାନକେ ତାଙ୍କର ମନୋରଞ୍ଜନ କରବା ଲାଗି ବହୁତ ଚାହେଁସି। ଆଜ୍ଞା। ଆର୍ ଦର୍ଶକ ମନ ହେଲା ମୋର୍ ଦେବତା, ଆର୍ ସେମାନେ ହେଲା ମୋର୍ ଗୁରୁ, ଆର୍ ତାଙ୍କର୍ ଲାଗି ବୋଲିକିନା ତ୍ରୁଟି ହେଲା ଜାଗାନେ ଦର୍ଶକ ମାନେ ନେଇ ଜାନଲେ ବି ସେମାନେ ଯେନ୍ କଳାକେ ମତେ ଦିଗ୍ଦର୍ଶନ କରିଛନ୍, ତାଙ୍କର୍ ଲାଗି ବୋଲି ମୁଇଁ କଳାକାର ଜୀବନଟାକେ ଆଗକେ ବଢେଇ ଚାଲିଛେଁ। ଆର୍ ବର୍ତ୍ତମାନ ମୋର୍ ବୟସ ବି ତୃତୀୟ ଅବସ୍ଥା, କିନ୍ତୁ ମୁଇଁ କଳାକେ ଛାଡି ନେଇ ପାରିକିନା ଏ ଦର୍ଶକଙ୍କ ଉତ୍ସାହିତ ପାଇଁ ମୋର୍ ଜୀବନ ହାତ ପାତ ଚାଲବା ପତେ ଇ କଳାକାର ହେଇକିରି ଇ କଳା ନେ ଏକା ମୁଇଁ ରହିବି ବୋଲିକିରି ମୁଇଁ ଭାବୁଛେଁ। ଆଜ୍ଞା। ତ ଇ ନାଟକର ନାଁ କାଣା ଅଛେ ଆକ୍ଚୁଆଲି? ଇ ନାଟକର ନାଁ ହେଲା ଆଜ୍ଞା, ଏଟା ଗୁଟେ ସାମାଜିକ ନାଟକ, ତାକେ ଆମେ କାଳ୍ପନିକ କରିଦେଇଛୁଁ। ଆର୍ ଇ ନାଟକର ନାଁ ହେଲା ବାଜେ ଝିଅ ଖୋଜେ ଶଙ୍ଖା ସିନ୍ଦୁର, ପ୍ରେମ କାହାଣୀ ଏ ବେଶ୍ୟା ଝିଅର। ଏଇଟା କିନ୍ ଲେଖିଛନ୍ ଏଇଟା? ଆଜ୍ଞା, ଏଇଟା ହେଲା ଆମର ପୂଜ୍ୟ ଗୁରୁ ଡମ୍ବରୁଧର ବାଘ ଲେଖିଛନ୍। ତାଙ୍କର ଲେଖା। ଅନଲାଇନ ଦର୍ଶକ କାଣା କହିଲେ, ଯେନ୍ ମାନେ ଦେଖୁଛନ୍ ୟୁଟ୍ୟୁବରେ, ସେମାନକେ କାଣା କହିଲେ ଚାହେଁସନ୍ ଅନଲାଇନ ଦର୍ଶକ? ହଁ, ମୁଇଁ କାଣା କହୁଥିଲି କି, ଯାହାତୁ ମୋର ଆଜି ଆମର ଭାଇ, ଆମର ୟୁଟ୍ୟୁବ ଚ୍ୟାନେଲ ଏଚ୍ କୁମାର ବ୍ଲଗ। ଏଚ୍ କୁମାର ବ୍ଲଗ, ତାଙ୍କେ ମୁଇଁ ବହୁତ ଧନ୍ୟବାଦ ଦଉଛେଁ। ଦେଖନ୍ ଆଜ୍ଞା, ଦର୍ଶକ ମାନେ, ଆପଣଙ୍କୁ ମୁଇଁ ଅନୁରୋଧ କରୁଛେଁ କି ଏଚ୍ କୁମାର ବ୍ଲଗର ୟୁଟ୍ୟୁବକେ ଆପଣ ସବୁ ଚଏସ୍ କରନ୍, ସବସ୍କ୍ରାଇବ କରନ୍, ଆର୍ ବେଲ୍ ବଟନକେ ଦବେଇ ଦିଅନ୍, ଆର୍ ହଜାର ହଜାର ଲୋକ୍ ଇଟାକେ ତାର ମାନେ ଦେଖନ୍ ଆଉ ସେୟାର କରନ୍। ଦେଖନ୍ ଆର୍ ସେୟାର କରନ୍। ଏତିକି କହି ମୁଇଁ ମୋର ଧନ୍ୟବାଦ। ଇଟା ରଖୁଛି। ଜୟ ସାଙ୍ଗରେ ଅଛନ୍ ସୁନାମାଲ ନାଟକର ଆଉ ଜଣେ କଳାକାର। ତ ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ଭଲ ଅଛନ୍ତି ତ ପହିଲା? ଭଲ ଅଛି ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଦେଇଦିଅ। ଆଜ୍ଞା। ପାଖେ ଟିକେ ନିଅ। ମୋର ପରିଚୟ ହଉଛି ସୁନାମାଲ ନାଟକରେ ଭାଙ୍ଗ, ହାସ୍ୟ କମେଡି। ରିଅଲ ପରିଚୟ? ରିଅଲ ପରିଚୟ, ମୋର ନାଁ ହଉଛି ବୈକୁଣ୍ଠ ବାଗ। ଆଉ ବ୍ଲକ, ଡିଷ୍ଟ୍ରିକ୍ଟ? ମୋର ଗାଁ ହଉଛି ଖଲିଆପାଲି, ଜୁନାଗଡ଼ ବ୍ଲକ। ଆଉ ଏ ନାଟକର ପରିଚୟ କାଣା ବୋଇଲ? ନାଟକ କ୍ୟାରେକ୍ଟରଟା ହଉଛେ କ୍ୟାରେକ୍ଟରଟା? ଭାଙ୍ଗ। ଭାଙ୍ଗ। ହାସ୍ୟ ଅଭିନୟ। କମେଡିଆନ। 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 ତ ଆପଣ ଆକ୍ଚୁଆଲି କଳାକାର ଜୀବନରେ କେତେ ବର୍ଷ ଖଣ୍ଡେ ହେଲାନ କାମ କରିଛନ୍? ଆଜ୍ଞା, ମୋର ତ କଳାକାର ଜୀବନଟା 12-13 ବର୍ଷ ମିନିମମ୍ ହେଇଗଲାନା। ମୁଇଁ ପ୍ରଥମରେ ଛୋଟ ହିରୋରୁ ଆରମ୍ଭ କରିକିନା ବଡ଼ ହିରୋ ବି କରିଛେ। ଆରୁ ବର୍ତ୍ତମାନ ଏବେ 2-3 ବର୍ଷ ଚାଲିଛେ, ମୁଇଁ କମେଡିଆନକେ ଆସିଛେ। କମେଡିଆନ। ତ ଏଇନେ ନାଟକରେ ଗୋଟେ ଗୀତ ଗୋଟେ ଅଛି ବୋଇଲେ, ଭଲା ତା କହିଦେତା ବୋଇଲେ। ଅଛି ଆଜ୍ଞା। ଏଣ୍ଟ୍ରି। ଏଣ୍ଟ୍ରି କର କି ଯେନ୍ଟା ଗୋଟେ ଭଲଟା ଗୋଟେ କହିଦିଅ। ନଡ଼ିଆରେ ଲାଗିଥାଉ ଚୁଟି ଲୋ ଶୁକଲି ପେଟି, ନଡ଼ିଆରେ ଲାଗିଥାଉ ଚୁଟି, ନଡ଼ିଆରେ ଲାଗିଥାଉ ଚୁଟି ଲୋ ହୁସ୍କି ପେଟି, ନଡ଼ିଆରେ ଲାଗିଥାଉ ଚୁଟି। ମହୁମାଛ ହେଲେ ତୁହି ମୋର ଢୁଟି, ମହୁମାଛ ହେଲେ ତୁହି ମୋର ଢୁଟି, ଆଜି ରାତି ନେବି ତତେ ଭେଟି। ଲୋ ଟେରି ଆଖି, ନଡ଼ିଆରେ ଲାଗିଥାଉ ଚୁଟି, ନଡ଼ିଆରେ ଲାଗିଥାଉ ଚୁଟି ଲୋ ଶୁକଲି ପେଟି, ନଡ଼ିଆରେ ଲାଗିଥାଉ ଚୁଟି। ବହୁତ ସୁନ୍ଦର ଆଜ୍ଞା, ବଢ଼ିଆ ଲାଗଲା ଆପଣଙ୍କର ସଙ୍ଗ। ଆଉ ଆମର ଏରିଆ ଆସିକିନା କେନ୍ତା ଲାଗୁଛେ ଆପଣକେ, ଚନ୍ଦାହାଣ୍ଡି ଏରିଆକେ ଖାସ କରି? ଦେଖୁନ୍ ଆଜ୍ଞା, ଚନ୍ଦାହାଣ୍ଡି ଏରିଆକେ ମୋର ଆସବାଟା ତ ପହେଲା ହେ, କିନ୍ତୁ ବହୁତ ଖୁସି ଲାଗୁଛେ। ବହୁତ ସଂଖ୍ୟାରେ ବି ଲୋକ ମାନେ ଦର୍ଶକ। ଫାର୍ଷ୍ଟ ଟାଇମ୍ କରିଛ ଆମର ଏରିଆକେ? ହଁ। ତ ଇ ନାଟକର ନାଁ କାଣା ଅଛି ବୋଲ? ଇ ନାଟକର ନାଁ ସୁନାମାଲର? ସୁନାମାଲ ନାଟକର ନାଁ ବାଜେ ଝିଅ ଖୋଜେ ଶଙ୍ଖା ସିନ୍ଦୁର, ପ୍ରେମ କାହାଣୀ ଏ ବେଶ୍ୟା ଝିଅର। ଆକ୍ଚୁଆଲି ନାଟ ତ ଭାଇରାଲ ଚାଲିଛେ ବୋଲ, କେତେ ଦିନ ହେଲା, ଗୋଟେ ଆମର ଯେନ୍ ଗଗନ ଦା ଆସନ୍ ସେ ଅବୁଝା, ସେ ଅବୁଝା ସଙ୍ଗର ଲାଗି ବହୁତ ହାଇଲାଇଟ ଚାଲିଛେ। ଆଉ ପ୍ରୋଗ୍ରାମ ମାନେ ବେଶୀ ଆସୁଥିବା। ଏଇ ଆକ୍ଚୁଆଲି କଲସି ଯାତ୍ରାରେ କେତେ ଖଣ୍ଡେ ପ୍ରୋଗ୍ରାମ କରି ସାରିଲେନ ଆଉ ବୁକିଂ ଅଛି କେତେ? ବର୍ତ୍ତମାନ ଚତ୍ରିଆର ଏଟା 5 ନମ୍ବର ପ୍ରୋଗ୍ରାମ ସରିଗଲା। ଆରୁ ବର୍ତ୍ତମାନ ଆମର 20 ତାରିଖ ତକ ଅଛି। ଆଜ୍ଞା। ତ ଆପଣ ଯେନ୍ ନାଟକରେ ପେଣ୍ଟିଂ ଆସନ୍, ସେଟା ହେଭି ପେଣ୍ଟିଂ ଆସନ୍ ନା ନର୍ମାଲ ପେଣ୍ଟିଂ ଆସନ୍? ନାଇଁ ଆଜ୍ଞା, ନର୍ମାଲ ପେଣ୍ଟିଂ। ନର୍ମାଲ ଲେଖା? ଆଜ୍ଞା। ତ thank you ଏତ୍କି ସମୟ ଦେଇଥିବାରୁ। ଜୟ କଲା, ଜୟ କଳାକାର।